ଆମେ ବାହାରି ପଡ଼ଲୁ ନା ଇଟା ମାନେ ଧର୍ମଗଡ଼ ନାଇଁ ସେ, ତ ସେନ ଗାୟତ୍ରୀ ଯଜ୍ଞ ହଉଛେ, ତ ସେନକେ ଇଟା ଯାଉଛୁଁ। ତ 2024ର ଲାଷ୍ଟ ଡେଟ୍ଟା ଆମେ ଭାବଲୁ କି ଆମେ ଭୋଜି ଭାତ କିଛି ନାଇଁ କରୁ, ତ ଯିମା ସେନକେ, ପୂଜା ପାଠ ଟିକେ କର୍ମା, ସେନ ଟିକେ ବୁଲାବୁଲି କର୍ମା, ସେନର୍ ଭୋଗ୍ ହିଁ ଖାଏମା ବୋଇଲୁ। ତ ଇଟା ରିଧିର ବାପା ଦଉଛନ୍ ପାଣି, ଆରୁ ଇଟା ଆମେ ପଲେଇ ଆସ୍ଲୁ ପାର୍କକେ। ପାର୍କରେ ପିଲା ଛୁଆ କହିଲେ କି ନାଇଁ, ଆମେ ଯିମୁ ପାର୍କ ଯିମୁ, ପାର୍କ ଯିମୁ ବୋଇଲେ। ତ ସେମାନେ ଇଟା ଝୁଲାଝୁଲି କରୁଛନ୍। ଆର୍ ବାବୁ ତ ଯେନ୍ ସାଇଡ଼୍ ଦେଖିଲେ ନି କି ମତେ ସିଆଡ଼େ ଏକା ଡାକି ନଉଛେ। ତାର୍ ଗୋଟେ ପାଖ୍ରେ ତାର୍ ମନ୍ ନାଇଁ ନ ହେଲା, ଖାଲି ଝୁଲବାତି। ଆର୍ ଇନକେ ଆସିଛେ, ଇନ ବସିଛେ କେଁ, ଫେର୍ ଦେଖଲା ବମ୍ବେ ଲୁଡୁ ଆନିଥିଲା। ତ ମତେ କହୁଛେ କି ବମ୍ବେ ଲୁଡୁ ଖାଇମି, ବମ୍ବେ ଲୁଡୁ ହେଲା। ତ ତାକୁ କିଣିଦେଲି। ଆର୍ ଫେର୍ ପଲେଇ ଆସ୍ଲୁ ଗାୟତ୍ରୀ ଯଜ୍ଞ ପାଖେ, ଏନ ସରଲାନ ସବୁ। ତ ଆମେ ଯାଉଛୁଁ ଘର୍।